ବୋଲୁଥିଲି ମୁଇଁ। ହେନ୍ତା ନାଇଁ ହେବା ଗୋ ମା, ମହାପୁରୁ ଡାକଲା ବେଲେ। କାଁ ହେଲି ଯେ ଗୋ? ମହାପୁରୁ ଭିରକି ଦେସନ୍। ହେଟା କୁକୁରା ତ ଫଡ଼ଫଡ଼ଉଥିଲା ଗୋ। ଆର୍ ହୁରି ସୁର୍ ନାଇଁ ପା। ମା। ଇଆଡ଼େ ସିଆଡ଼େ ପଲା। କିଏ କହେଲା ଛାଟେ ଛାଟେ ଯିବା ଗୋ? ହେନ୍ତା କାଏଁ? ହେଲେ ନା ହେଲେ ପରେ ପୁରୁଣା ଦୁସ୍ତି ପରେ। ହଏ, ଯେ ମାମୁ ଗୋ, ଗୁଟେ କଥା ଗୋ ମାମୁ। କାଣା ଗୋ? ହେ ମା ବାପା ଭାଇ ମୋର ମା ମାଉସୀ, ମତେ ଦୋଷ ଥିଲେ କ୍ଷମା କରିବେ ଚିନ୍ତି। ହେ ମା ବାପା ଭାଇ ମୋର ମା ମାଉସୀ, ଦୋଷ ଥିଲେ କ୍ଷମା କରିବେ ଚିନ୍ତି। ଆର୍ ଅତି ମୂର୍ଖ ମୁଁ ନ ଜାଣେ କିଛି। ଆଜ୍ଞା, ଅତି ମୂର୍ଖ ମୁଁ ନ ଜାଣେ କିଛି। ଆର୍ ରାଧା କୃଷ୍ଣ ସେବା କରୁଛି ନୀତି, ଦିନ ଯାଉଅଛି ବିତି। ମାମୁ, ଆମେ ତ ସବୁବେଳେ ରାଧା କୃଷ୍ଣଙ୍କ ସେବା କଲା। Any time. ହେଲେ ଆଜ୍ଞା ମାନେ, ହଏ। ଆର୍ କହୁ କହୁ କିଛି କହିଦେମି ବୋଇଲେ ବାପା ମାନେ ଭାଇ ମାନେ ଗୋ। ଆର୍ କହୁ କହୁ କିଛି କହିଦେମି ବୋଇଲେ ମା ମାନେ ବହେନ ମାନେ ଗୋ। କ୍ଷମା କରିଦେବେ ମତେ ଚିନ୍ତି, କ୍ଷମା କରିଦେବେ ମତେ ଚିନ୍ତି ମା ମାନେ ଗୋ। ଏ ମାମୁ, ବାବା ନି ଶୁନବାର କାଁ ଜି ବୋଲଛେ? ନି ଶୁନଲେ ରେ ମା। ବାବା ତ ତଲେ ଗଦେ ହେଇକରି ଅଛନ୍ ଗୋ ମାମୁ। ହେଟା ସକଲି ସୁକଲା କରି ବେଟବୁ କାଁ ବୋଲୁଛି। ହଏ, ହଏ, ହେନ୍ତା ହେଲେ ତମର ସାନଟାକେ ଧର। ଏ ବା, ଇଥିରେ କାଁ ଝା ହେଇଗଲା? ଇଥିରେ ବଡ଼ଟା ଭିରକି ଦେଛନ୍ ବା, ଧର। କାଁ କରବୁ? ଦେଖିକରି ଭିରକି ଦଉଛେ। କାଁ କରବୁ? ବାହାରି ପଡଲା ପରେ ଗୁଟେ। ମାମୁ ଗୋ, ସାନଟାକେ ଧଇଲେ ଭାର ମହାପୁରୁଷ ସୁତରେ ଶୁନବେ କାଁ ବୋଲଛେ? ହେଥିରେ ଭଲ ହରବର। କାଁ କରିବୁ ମାମୁ? ମାମୁ ଗୋ, କାଁ ବୋଲସି? ଇନେ ଆର୍ କେହି ନାଇଁ ଦିଅ ରେ ମା ପାନି। ମାମୁ ଗୋ, ଆଜ୍ଞା ଗୁଟେ ଆମର କଳାରେ ମନମୁଗ୍ଧ ହୋଇ 20 ଟଙ୍କା ପ୍ରଦାନ କରିଛନ୍। ଆମର ବାପା ସମାନ ଲୋକଟେ। ଭଗବାନ, ଆମେ ତାଙ୍କୁ କାଣା ଆଶୀର୍ବାଦ ଦେମା, ତାଙ୍କର ଆଶୀର୍ବାଦ ଆମର ଉପରେ ଥାଉ ରାନୀ କବାର। ମାମୁ ଗୋ, ହେ ଆରତଲା ସନ ମୁରାରୀ ଗୁହାରି ସୁନୁ। ମାମୁ ଗୋ, ହେ ଆରତଲା ସନ ମୁରାରୀ ହୋ ଗୁହାରି ସୁନୁ। ଆରେ ମୋର ମା। ହେ ତମେ ପରା ଭକତର ଦୁଃଖୀ ଧନ, ଗଣ୍ଠି ଧନ। ଚୁପ୍ କର। ମାମୁ ଗୋ, ହେ ଆରତଲା ସନ ମୁରାରୀ ହୋ ଗୁହାରି ସୁନୁ। ଆରତଲା ସନ ମୁରାରୀ ହୋ ଗୁହାରି ସୁନୁ। ତମେ ପରା ଭକତର ଗଣ୍ଠି ଧନ, ଶ୍ୟାମ ଘନ ମୋର ଚକା ଜହ୍ନ। ମାମୁ ଗୋ, ହେ ଆରତଲା ସନ ମୁରାରୀ ହୋ ଗୁହାରି ସୁନୁ। ଆରତଲା ସନ ମୁରାରୀ ବା ଗୁହାରି ସୁନୁ। ଏ ଭାବ ବିନୋଦିଆ ତମେ, ଏ ଭାବ ରସିଆ, ଏ କହେଲା ଯେ ନାଇଁ ଶୁନୁଛ ଘନ କାଲିଆ। ହେ ଭାବ ବିନୋଦିଆ ତୁମେ, ହେ ଭାବ ରସିଆ, କହେଲା ଯେ ନାଇଁ ଶୁନୁଛ କୁଞ୍ଜ ମାଲିଆ, କହେଲା ଯେ ନାଇଁ ଶୁନୁଛ ଘନ କାଲିଆ। ସମର୍ପଦ ସେ ବିପିନ ମାଗେ ସହରଣ, ମାଗେ ସହରଣ, ଚକା ନୟନ। ମାମୁଁ ଗୋ, ଏ ଆରତନା ସନ ମୁରାରୀ ହୋ, ଗୁହାରି ଶୁନ। ଆରତନା ସନ ମୁରାରୀ ବା, ଗୁହାରି ଶୁନ। ମାମୁଁ ଗୋ, କାହିଁକି ଜାନିଛ? ଏ ବା ଝାଲର ଦିନ ତ ଝାଲ ଦେବା ମାମୁଁ। ଝାଲ ଦେଇକିରି ମୂଳର ବାଲ ଗଲେ ବୁତରି ଯାଉଛେ। ମାମୁଁ ଗୋ, ଏ ମାମୁଁ ଶୁନଲେ କେନେ ମହାପ୍ରଭୁ? ନାଇଁ ବୋଲି ଯେ। କେନ୍ତା? ବା ହେଲେ ହେଲା ନାଇଁ ବୋଲମି। ମା କେନ୍ତା ନାଇଁ ଶୁନଲେ ଗୋ ମାମୁଁ? ନାଇଁ ହେବାର ତାଲି। କେନ୍ତା ଡାକଲେ ଶୁନବେ? ବନ୍ କରି ଡାକ। ବନ୍ କରି ବୋଇଲେ? ବନେ କରି। ବନେ କରି ଭେଣ୍ଡା ଖେଲା ଯାଏ? ହଏ, ଧୀରେ ଧୀରେ କରି। ବୋଇଲେ କେନ୍ତା ଡାକଲେ ଗୁପା ହେଇଯାଉଛେ ମାମୁଁ। ମା, ତୁଇ ହେଟା ନାଇଁ ହେନବାର ତାଲି। ନାଇଁ ଗୋ ମାମୁଁ। ମନ ଧ୍ୟାନ ଦେଇକିରି ଫର୍ଚା କରି ଡାକ। ହେନ୍ତା କାଏଁ? ହଁ। ଆରେ ମନ୍ଦାର, ମନ୍ଦାର, ଗୁଭା ମନ୍ଦାର। ଆରେ ମନ୍ଦାର ଫୁଲେ ମା ଶରଧା ତୋର, ଏ ମା ଗୋ ମୋର। ଆରେ ଇ ମାୟା ସଂସାରେ ଏକେଲା ଥିଲେ ମତେ ଲାଗ୍ସି ଗୋ ବଡ଼ା ଡର। ଆରେ ଇ ମାୟା ସଂସାରେ ଏକେଲା ଥିଲେ ମତେ ଲାଗ୍ସି ଗୋ ବଡ଼ା ଡର। ମନ୍ଦାର, ମନ୍ଦାର, ଗୁଭା ମନ୍ଦାର। ଆରେ ମନ୍ଦାର, ମନ୍ଦାର, ଗୁଭା ମନ୍ଦାର, ମନ୍ଦାର ଫୁଲେ ମା ଶରଧା ତୋର, ଏ ମା ଗୋ ମୋର। ଆରେ ମାୟା ସଂସାରେ ଏକେଲା ଥିଲେ ମତେ ଲାଗ୍ସି ଗୋ ବଡ଼ା ଡର। ଆରେ ମାୟା ସଂସାରେ ଏକେଲା ଥିଲେ ମତେ ଲାଗ୍ସି ଗୋ ବଡ଼ା ଡର। ମାମୁଁ ଗୋ, କାହିଁ ଜାଣିଛ? ମାମୁଁ ଗୋ, ଆରେ ଛୁଆ କାନ୍ଦୁଥିଲେ ମା ଆସିକରି ଲୁହ ପୁଛେ କାନି ଧରି। ମୋର୍ ଦୁଃଖ ଯଦି ତତେ ନାଇଁ ଦିଆଲା ଗୋ ମା ହେଲୁ କାଏଁ କରି? ଆରେ ଛୁଆ କାନ୍ଦୁଥିଲେ ମା ଆସିକରି ଲୁହ ପୁଛେ କାନି ଧରି। ମୋର୍ ଦୁଃଖ ଯଦି ତତେ ନାଇଁ ଦିଆଲା ମା ହେଲୁ କାଏଁ କରି? ମାକେ ଯେତେ ଡାକଲେ ବି ନାଇଁ ଶୁନନ୍ ନ। ମୁଇଁ ଯାଉଛେଁ ନ ପିଲା। ହଏ, I am going to house. Bye bye. Tata. ପଲେଇ ଗଲା, ମୁଇଁ ହେଲେ କାଁ କରମି, ମୁଇଁ ହେଲେ ବି ପଲାମି ଯାଉଛେଁ। ଯାଅ! ନନୀ! ବୁଆ, ଆଇଲୁ ନା ମା? ହଏ। ମୁଇଁ ଯେ ନି ଆସୁଥିଲି କାଁ ବୋଲଥିଲି। କାଁ ହେଲା ଗୋ ମାମୁଁ? ଯେ ତୁମେ ସତେ ଯାଉଥିଲ? ହଏ। ଯେ ଯିବାଟା ଯିବ ସତ୍ କଥା। ହଏ। ଆର୍ ତୁମର ସେଟା? ସେଟା ବେଲେ? ବୁଆ, ହେଟା ବେଲେ ଜାନବାର ତାଲି। ତୁମର ନାଁ ଆର୍ ଗାଁ ଟିକେ କହ ଆର୍ ଯିବ। ନାଁ ଗାଁ କହେସି ଯେ କାଁ କରବୁ? ହଁ, କାଁ ହେଲା? ଇଟା କାଁ ଗାଁ କି? ଇଟା। କାଁ ଗାଁ ଗୋ ଇଟା? କାଁ ଗାଁ ଗୋ? ହଁ? ଛାଲପୁଟା। ଏ! ବେଲପଟା ପରେ। ଓ, କାଁ ପଟା? ବେଲପଟା। ଓ, ବେଲପଟା। ହଁ। ଅଲଗା ବୁଝୁଥିଲି। ବୁଆ, ତୁଇ ଯେ ଖସି ଛାଲପୁଟା ବୁଝୁଛୁ। ହଏ। ଯଖନ ଖାତି ବୋଲୁଛେ। ଏ ମାମୁଁ ଗୋ। ବାহ। ଇ ଗାଁରେ ତ ଗୁଠେ ରସିଆ ନାଇଁ ଗୋ ମାମୁଁ। ଆମର୍ ନାଁ କହେଲେ କାଁ କର? ତୁଇ ନାଇଁ ଦେଖବାର୍ ତାଲି। ଇନେ ଖାଲି ଗୁଟେ ନାଁ ଅଛେ। ଏ ବା, ତୋର ପିନ୍ଧନା ଖାପି ଦେ। ହଁ, କିଛି ନାଇଁ ଚଲବା। ଇଆଡ଼େ ଦେଖିଆ, ଦେଖିଆ। ହେ ବାଘ ଧରା ରାତ କଧରିଆଟା ଗୋ। ରାତିରେ କଧିଲେ ତୁଇ କେନ୍ତା କରସୁ? ମୁଇଁ ଘର ସେ ଘର ସାର୍ କାଁ ଯେ ମୋର୍ ଘରକେ ନାଇଁ ପଲେଇ ଆଇତୁ? ତୁଇ ତ ଭୁକେ ମରିଯିବୁ ବାଘ ଧରା। ହଁ, ମୁଇଁ ତ କେତେବେଲେ ଖାଇଲି ରେ ମା। ଏଥର 19,500 ପାଇଲୁ ଯେ ଭାଲ୍ ଥିବା। ହଁ ଗୋ। ମାମୁଁ ଗୋ, ହଁ। ହେଲେ ଗୁଟେ କଥା ମାମୁଁ, କାଣା ଗୋ? ଆଜି ମୋର୍ ନାଁ ଗାଁ ଖୁଲିକରି କହିଦେମି। ଏ ମା, ଖୁଲି କରି। ଏତ୍କି ଦୂର କାଣା ଆଇବୁ? ହଁ, ହଁ? ଖୁଲି ଦେ ପରଚା। ମାମୁଁ ଗୋ, ହଁ। ହେନ୍ତା ହେଲେ ହଁ। ମୋର୍ ନାଁ ଗାଁ ଟିକେ ମନ ଧ୍ୟାନ ଦେଇକରି ଶୁନ। ଏ ମା, କହିଦିଅ। ଶୁନବ ତ? ହଁ ଗୋ। ମାମୁଁ ଗୋ, ମୋର୍ ରାନୀ। ଆଗୋ ଶୁନ କହୁଛେଁ ଢୁଲିଆ ପିଲା, ନାଁଟା ମୋର୍ ଖୁଲା ଖୁଲା। ବୁଆ, ଖୁଲି ଦିଅ। ହଏ। ଖୁଲି ଦିଅ। ଆରେ ଶୁନ କହୁଛେଁ ଢୁଲିଆ ପିଲା, ନାଁଟା ମୋର୍ ଖୁଲା ଖୁଲା। ଆରେ ନାଁ ଶୁନି କରି ମାମୁଁ ନାଇଁ ଯିବ ଭୁଲି। ହେ ମୋର୍ ନାଁ ନିଆଲି, ମୁଇଁ ସେ ବାଡ଼ି ମଲମଲି। ଆର୍ ଗୋପପୁରା ଡାକସନ୍ କୁଟିଲା ବୋଲି। ବୁଆ, ତମ ନାଁ ସେ ବାଣ୍ଡି। ହଏ, ମୋର୍ ନାଁ ସେ ବାଣ୍ଡି। ମିଲେ ଅଛେ କାଁ ବୋଲଥିଲି। ମାମୁଁ ଗୋ। ନାଇଁ ନ, ନାଇଁ ନ। ହେ ମୋର୍ ନାଁ ନିଆଲି, ଏ ମୁଇଁ ସେ ବାଡ଼ି ମଲମଲି। ହେ ମତେ ଗୋପପୁରା ଡାକସନ୍ କୁଟିଲା ବୋଲି। କଟେଇ ଦେମି। ଆର୍ ଟିକେ ହେତା ଯେ, କାଁ ହେଲା ଯେ? 5 କିଲୋ ବଢ଼ି ଯାଇଛେଁ। ହଁ, ହଁ, 5 କିଲୋ। ଶୁଖି ଯିବୁ ଗୁଟେ ରାତିରେ। ମାମୁଁ ଗୋ, ଆର୍ ଶୁନ କହୁଛେଁ ଢୁଲିଆ ପିଲା, ନାଁଟା ମୋର୍ ଖୁଲା ଖୁଲା। ଆର୍ ଶୁନ କହୁଛେଁ ଢୁଲିଆ ପିଲା, ନାଁଟା ମୋର୍ ଖୁଲା ଖୁଲା। ଆର୍ ନାଁ ଶୁନି କରି ଧନ ନାଇଁ ଯିବ ଭୁଲି। ହେ ମୋର୍ ନାଁ ନିଆଲି, ମୁଇଁ ବାଡ଼ି ମଲମଲି। ଆର୍ ଗୋପପୁରା ଡାକସନ୍ କୁଟିଲା ବୋଲି। ହେ ମୋର୍ ନାଁ ନିଆଲି, ମୁଇଁ ସେ ବାଡ଼ି ମଲମଲି, ଆର୍ ଗୋପପୁରା ଡାକସନ୍ କୁଟିଲା ବୋଲି। ହେ ମୋର୍ ନାଁ ନିଆଲି, ମୁଇଁ ବାଡ଼ି ମଲମଲି, ଆର୍ ଗୋପପୁରା ଡାକସନ୍ କୁଟିଲା ବୋଲି। ଏ ହେ! ଏ ହେ! ହେ ତୋର ଗଙ୍ଗୁ ହୀରା। କରବା କଥା ରାଜ ତ। ଢୁଲିଆ ପିଲାକେ ମନ ଦେଇଥିଲୁ ହଏ ଗୋ ମାରି। ହଏ ଗୋ। ଉଦ୍ ବାଜି ତ ଖାଏ ତ। ଲାଜ ନାଇଁ ପିଆଜ। ଏ ହେ, ତୋର ଗଙ୍ଗୁ ହୀରା। ହଏ, ହଏ। କରବା କଥା ରାଜ ତ। ତାରା ଢୁଲିଆକେ ଭଲ ପାଉଥିଲେ ହଏ ଗୋ ମାରି। ହଏ। ଯୁଗେ ଯୁଗେ କଥା ରହେବ। ଲାଜ ନାଇଁ ଗୋ ପିଆଜ। ଏ ହେ, ନନି କୋନ। କାଁ ହେଲା? ଏ ହେ, ନନି କୋନ। କାଁ ହେଲା ଗୋ ମାମୁଁ? ଛାଡ଼େ ଛାଡ଼େ ଶୁଖି ଯାଉଛେ, କେନ୍ତା ଲାଗୁଛେ ମନ? ଏ ବା, ମତେ ଛୁଆ ଜନମ କଲା ମିଥା ଲାଗଲା ନା ପିଲା। ହଁ, ଲାଗବା, ବେଦେ ବେଦେ ହେଇଯିବା। ମାମୁଁ ଗୋ, ହେ ଭଦ୍ରସେନ ପିତା ନାମ, ଜଟିଲା ମୋର୍ ମା, କୁଟିଲା ବୋଲି ଗୋ ମତେ ଦେଇଛନ୍ କାନା। ହେ ଭଦ୍ରସେନ ପିତା ନାମ, ଜଟିଲା ମୋର୍ ମା, କୁଟିଲା ବୋଲି ଗୋ ମତେ ଦେଇଛନ୍ କାନା। ହେ ମୁଇଁ ଛୁଆ ଦିନୁ ପରା ବୁଲି ଜାନିଛ ତ ମଲମଲି। ହେ ମୁଇଁ ଛୁଆ ଦିନୁ ପରା ବୁଲି ଜାନିଛ ତ ମଲମଲି। ଆର୍ ଥରେ ଦେଖିଦେଲେ ମତେ ନାଇଁ ପାର ଭୁଲି। ନାଇଁ ଜାନି ଭାଇ। ଏତ୍କି ଜାନିଥିଲେ ଆଡ଼େ ଆଡ଼େ ଖନ୍ଦରା କହିତି। ହେନ୍ତା କାଏଁ? ନାଇଁ ଜାନି। ଆର୍ ଚନ୍ଦ୍ରସେନା ଦାଦା ନାମ, ବହୁ ନାମ ରାଧା, ତାର୍ କଥାକେ ହେତେ ବେଲେ ଲାଗୁଛେ କାଁ ବାଧା? ଆର୍ ଚନ୍ଦ୍ରସେନା ଦାଦା ନାମ, ବହୁ ନାମ ରାଧା, ତାର୍ କଥାକେ ହେତେ ବେଲେ ଲାଗୁଛେ କାଁ ବାଧା? ହେ ମୁଇଁ ଛୁଆ ଦିନୁ ପରା ବୁଲି ରହିଥିସି ଖୁଲା ଖୁଲି। ହେ ମୁଇଁ ଛୁଆ ଦିନୁ ପରା ବୁଲି ରହିଥିସି ଖୁଲା ଖୁଲି। ଆର୍ ବିପିନ ବୋଲୁଛେ ମତେ ନାଇଁ ଯିବ ଭୁଲି। ହେ ମୋ ନାଁ ନିଆଲି, ମୁଇଁ ବାଡ଼ି ମଲମଲି। ଆର୍ ଗୋପପୁର ରାସର ବୁଝିଲା ବୋଲି। ହେ ମୁଇଁ ବାଡ଼ି ମଲମଲି, ମୋ ନାଁ ନିଆଲି, ଆର୍ ଗୋପପୁର ରାସନ ଫୁଟିଲା ବୋଲି। ଆର୍ ଶୁନ୍ କହୁଛେଁ ଢୁଲିଆ ପିଲା, ନାଁଟା ମୋର୍ ଖୁଲା ଖୁଲା। ଆର୍ ଶୁନ୍ କହୁଛେଁ ଢୁଲିଆ ପିଲା, ନାଁଟା ମୋର୍ ଖୁଲା ଖୁଲା। ଆର୍ ନାଁ ଶୁନି କରି ଧନ ନାଇଁ ଯିବ ଭୁଲି। ହେ ମୋର୍ ନାଁ ନିଆଲି, ମୁଇଁ ବାଡ଼ି ମଲମଲି, ଆର୍ ଗୋପପୁର ରାସନ ଫୁଟିଲା ବୋଲି। ହେ ମୋର୍ ନାଁ ନିଆଲି, ମୁଇଁ ବାଡ଼ି ମଲମଲି, ଆର୍ ଗୋପପୁର ରାସନ ଫୁଟିଲା ବୋଲି। ମାମୁଁ ଗୋ। ଓ, ଓ। ମୋର୍ ନାଁ ହେଲା କାଁ ଗୋ ପିଲା? ଆଁ? କେନ୍ତା ନାଁ ହେଲା? ହେଲା। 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 ହେଲା ବେଲେ ମୁଇଁ ଯିମି ନ ପିଲା, ଝାଲ ଦେଲାନ। ଆଁ? ଝାଲ ଦେଲାନ। ଫିଟିଲାନ ଭାର୍। ହଏ ଗୋ ମାମୁଁ। ବା, ଆନି ଦିଅ ଟିକେ ବୋଇଲେ କେନ୍ତା? ଯେ ଗୁଟେ କଥା। ହଏ। ମତେ ତ ନାଁ କାଁ ପଚରାଲ ସବୁ କହିଦେଲି। ହଏ, ହଏ। ତମକୁ ବୋଲେ ହେନ୍ତା କଥାଟେ ପଚରାମି ବୋଲେ ପିଲା। ବା, ମତେ ଫେର୍ ପଚରାବା ଦେଖ। ହଏ। ହଁ। ମୁଇଁ ଛୁଆ ଲୋକ୍ କିଛୁ ନି ଜାନା ତାଲି। ଲାଜ ନାଇଁ ପିଆ ଗୋ। ମା, ହାତର ମୁଡ୍ ଖାଇବୁ ରେ ମା। ମାମୁଁ ଗୋ, ଏ ମା ଗୋ ଢୁଲିଆ ପିଲା। ହାର୍ ଜାନିଛୁ କାଁ କହ ଖୁଲା ଖୁଲା, ବହୁ ମୋର୍ କାହିଁ ଗଲା? ଆର୍ କାହିଁ ଯାଇଥିବା, ପଲାରି ଯାଇଥିବା। କାହିଁ ଗଲା ବୋଲଛେ। ଆର୍ କାଏଁ ବୁଦ୍ଧି ବାଟ୍ କର୍ମି ମାମୁଁ ନାଇଁ ପାରୁଛେଁ ଜାନି। ଆର୍ ଚାଲି ଗଲା ବାଟେ କିଏ ଲଗାଲା ମୋହନି। ଆର୍ କିଏ ହେ ଯେ ମୋର୍ ବାବା? ଦେଖ ତ ବହୁ କାହିଁ ଗଲା ଯେ ଟାଟ୍ ବାଟ୍ ସବୁ ମେଲା କରିଦେଇଛେ। ହଗୋ ବାବା, ତୁଇ ହେଡ଼କି ଦେ ଛୁଆ, ହେଡ଼କି ଦେ। ହେ ଆମର ଢବା ଘର ଟାଟ୍ ଗୁଟାକ କରିଦେଇଛେ ମେଲା। ଇମା ଗୋ ଢୁଲିଆ ପିଲା। ତାଲା ନାଇଁ ଦେ? ନାଇଁ ଦେ ମାମୁଁ, ମେଲା ହେଇକି ପଡିଛି। ମୁଇଁ ଅଗଣ୍ଡିର ଖାଇମି କାଁ ସେ ତ? ଯିଏ ଗଲେ ଢୁକି ଯାଉଛନ୍, କାଁ କରବୁ? ମୁଇଁ ବି ଯିମି। ମାମୁଁ ଗୋ, ଇମା ଗୋ ଢୁଲିଆ ପିଲା। ଆର୍ ଜାନିଛୁ କାଁ କହ ଖୁଲା ଖୁଲା, ବହୁ ମୋର୍ କାହିଁ ଗଲା? ଆର୍ ଦେଖିଛୁ କାଁ କହ ଖୁଲା ଖୁଲା, ବହୁ ମୋର୍ କାହିଁ ଗଲା? ଆର୍ କାଏଁ ବୁଦ୍ଧି ବାଟ୍ କର୍ମି ମାମୁଁ ନାଇଁ ପାରୁଛେଁ ଜାନି। ଆର୍ ଚାଲି ଗଲା ବାଟେ କିଏ ଲଗାଲା ମୋହନି। ଆର୍ କାଏଁ ବୁଦ୍ଧି ବାଟ୍ କର୍ମି ଧନ ନାଇଁ ପାରୁଛେଁ ଜାନି। ଆର୍ ଚାଲି ଗଲା ବାଟେ କିଏ ଲଗାଲା ମୋହନି। ହେ ଆମର୍ ଢବା ଘର ଟାଟ୍ ଗୁଟାକ ହେ ଆମର୍ ଢବା ଘର ଟାଟ୍ ଗୁଟାକ କରିଦେଇଛେ ମେଲା, ଇମା ଗୋ ଢୁଲିଆ ପିଲା। ଆର୍ ଦେଖିଛୁ କାଁ କହ ଖୁଲା ଖୁଲା, ବହୁ ମୋର୍ କାହିଁ ଗଲା ଗୋ। ମାମୁଁ ଗୋ, ମୋର୍ ବହୁକେ ଦେଖିଲେ, ତମର୍ ନନୀ ଖୁଜୁଥିଲେ ବର ପିଲା, ଆର୍ ମୁଇଁ ଯିମି ନ ଘରକେ। ଆଁ? ଘରକେ ଯିମି ନ ଗୋ ମାମୁଁ। ଯେ ଯିବାଟା ଯିବୁ। ହଏ। ସତ୍ କଥା। ହଁ। ତେତଲ ଆମୁଲ ଟିକେ ଦେ ଭିତରା ମାନେ। କାଁ ତେତଲ ଆମୁଲ ଦେମି? ହାଁ? କାଁ ତେତଲ ଆମୁଲ? ଆଜି ବେଲ ବୁଡ଼ାକେ କେତେ ପିଇଥିଲେ ଯେ ଜାନିଛୁ? ହଁ, ଆଜ୍ଞା ଚୌକି ଯୋଡ଼େ ଆନ, ଯାହାଟା ସେ ଆନ ବୋଲୁଥିଲେ। ହେନ୍ତା କାଏଁ? ହେଟା ଟିକେ ଦେ। ହେନ୍ତା କାଏଁ? ହଁ। ଚଟନି ଦେତି ଯେ ଗୋ ମାମୁଁ। ହଁ, ହଁ। କାଁ କରବୁ, ଏନେ ମଦୁଆ ଗଞ୍ଜୁଆ ନାଇଁନ। ଏ। ଚଟନି ଚାଟବା କି? କିଏ କହେଲା? ଚାଟବାର ଲୋକ ନାଇଁ। ଯାଇ ଯିମି ରେ ଗୋ ମାମୁଁ। ଆର୍ ମତେ ନେଇ ଛାଡ଼ ତ ବୋଲେ ବନେ ହେତା ଗୋ ମାମୁଁ। ଯିମା ଏଖେନିକା। ଯିମା ଗୋ ଏଥର। ଯିମା ତ? ହଁ। ଏ ପିଲା, ହେନ୍ତାରେ ବାଏ ବାଏ ଗୋ ମାମୁଁ। ଟାଏ ଟାଏ, ହାଏ ହାଏ। ମାମୁଁ ଗୋ, ହେ ମାମୁଁ ଗୋ ମୋର, ଏ ମୋର ମାମୁଁ ଗୋ ମୋର। ଏ ମାମୁଁ ଗୋ ମୋର, ଏ ମୋର ମାମୁଁ ଗୋ ମୋର। ବୁଆ, ମରମି ମୁଇଁ। ଆ ନେଇ ଛାଡ଼ ଗୋ, ନେଇ ଛାଡ଼ ବା, ଲାଗୁଛେ ଡର। ଏ ଯେ ବଜାବ ବଜା, ମୁଇଁ ଆର୍ ନାଇଁ ମରେ। କାଁ ହେଲା ଯେ? ମର ବୋଲୁଛି। ନାଇଁ ଗୋ, ମୋର ମାମୁଁ ବୋଇଲି। ଓ, ତୋର ମାମୁଁ ବୋଇଲି। ମର ବୋଲୁଥିଲେ ମାମୁଁ। ହଏ ଗୋ ମାମୁଁ। ମାମୁଁ ଗୋ, ହେ ମାମୁଁ ଗୋ ମୋର।